ହ୍ୟାଲୋ ଫ୍ରେଣ୍ଡସ୍, ହାଏ। ହ୍ୟାଲୋ ଫ୍ରେଣ୍ଡ। ଆମେ ଏଇଟା, ନାଇଁ, ନାଇଁ, ଭିଡିଓ କରୁଛେଁ। ଏଇଟା ଆମେ ଆଇଛୁ ସମଲେଶ୍ୱରୀ ମନ୍ଦିର। କାଲି ଅଛେ ପ୍ରତିଷ୍ଠା, 27 ତାରିଖ, ଆଜି ହଉଛେ 26 ତାରିଖ। ତ ଦେଖୁନ୍, ବହୁତ ଲୋକ୍ ଅଛନ୍ ଆଜିରୁ। ଆଉ ଇ ସାଇଡ୍‌କେ ମୁଇଁ ଦେଖେଇ ଦଉଛେଁ କେନ୍ତା ହେଇଛେ ଯେ, ଯେନୁ ହୋମ ହଉଛେ। ଇନୁ ନାଇଁ କେଁ ହୋମ କି କାଣା ହେବା ବୋଧେ? ଇନୁ ହୋମ ହେବା କେଁ ରେ? ହଁ। ଆଉ ଦେଖୁନ୍, ଆମର କଳସ ଦେଖୁନ୍ କେତେ ମସ୍ତ ହେଇଛେ। ଏଟା କାଲି, 24 ତାରିଖରେ କଳସ ଥିଲା। ଇନଷ୍ଟାନୁ କେନ୍ ଅଛି କତ ଡାଉନଲୋଡ୍ ହଉ ତ। ଠିକ୍ କହୁଛ ତ। ଲାଇଭ୍ କରିବି। ଦେଖ, ଦେଖ। ମଶା କେନ୍ତା ଲାଗୁଛେ କହ ତ? ଚିଙ୍ଗି ଦଉଛନ୍ ତ, ଇଆଡ଼କେ ଆସ। କେନ ସମାଧି କରିଦେଲୁ ଏଟା? ଓଟିଭି ସମାଧି। ପାସ୍‌କେ ଆସ। ମାନେ କେତେ ଦୂର ଆସିଲେ ନା ଦେଖ, ଆମେ କାହାକେ ନାଇଁ କରୁ ନାଇଁ, ତାକୁ ଭିଡିଓ କର। କ୍ୟାମେରା ବାଲାକେ ନା ଦିଶଲେ କାଣା, କ୍ୟାମେରା ବାଲାକେ ଦିଶୁଥିବାର କଥା ନା। ଏଟା ହେଇଗଲା ବେଶୀ। ଆମେ କିନି ହେଟା ମିଡ଼ିଆ ବାଲେ ଭିଡିଓ ବନଉଥିଲେ ହେଲା, ଦେଖିକିରି ହସୁଥିଲୁ। କେନ୍ ନ୍ୟୁଜ୍ ଚ୍ୟାନେଲ୍‌ଟେ ଭିଡିଓ ବନଉଥିଲେ, ଧୀରେ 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 ପୁରା ଚାଲି ଚାଲି ଯାଉଥିଲେ। ହସା ଲାଗ୍ଲା ବେଲେ ଭିଡିଓଟେ ବନେଇଦବୁ ଆମେ ବି ତାହାକୁ ବୋଲିକି ହେଲା ଭିଡିଓ ବନଉଥିଲୁ। ଆଜିକା ହଉଛେ 26 ତାରିଖ, କାଲି ଅଛେ ଆମର ପ୍ରତିଷ୍ଠା 27 ତାରିଖ। ଆଉ ଆମେ କାଲି ଗୁଟେ ଭିଡିଓ ଛାଡ଼ିଦେଲୁ, ସେଟା 25 ତାରିଖ ସେଟା ଥିଲା। ଆଉ ସେଟା କମ୍ ହେନ୍ତା କରାକରି କାମ୍ ମାନେ ଚାଲିଥିଲା, ଭିଡିଓ ବନେଇଥିଲୁ। ଆର୍ ଆଜିକା ତ ସବୁ ସଜାସଜି ଚାଲିଛେ, ଡେକୋରେସନ୍ ମାନେ ଚାଲିଛେ। ଆଉ ଆସ୍‌ବେ ସମସ୍ତେ ଦେଖି, ଆଉ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଆଉ ସେୟାରଟେ କରବେ, ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରବେ। ଆଉ ଏଇଟା ଭିଆଇପି ୱାଲକର୍ ଲାଗି ଚେୟାର୍ ମାନେ ପଡ଼ିଛେ। ଏନ ସବୁ ନବୀନ ପଟ୍ଟନାୟକ ଆସ୍‌ବେ ବେଲେ ଇନେ, ସେଥିର୍ ଲାଗି ବେଶୀ ଏନ୍ତା ଚାଲିଛେ। ଆଉ ଏଇଟା ଦେଖୁନ୍ ମନ୍ଦିର୍।